ହ୍ୟାଲୋ, ହାଏ, ନମସ୍କାର। ମୁଇଁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ଭିଡିଓକେ। ତ ଏଟା ଦେଖ, ଆମେ ତିନି ଲୋକ ରେଡି ହେଇକିନା କିନି ବୁଲି ଯାଉଛୁଁ ଏଇଟା। ତ ଏଟା ବାପା, ମୁଇଁ ଆଉ ଏମାନେ କରିକିନା ଗାଡ଼ି ନେଇକିନା ବୁଲି ଯାଉଛୁଁ ଏଇଟା। ତ ଏଇଟା ଦେଖୁନ୍ ପିପିଲି, ପିପିଲିରେ ଏଇ ସୁନ୍ଦର ଜାଗାଟା କିନି ସମସ୍ତେ ତ ପ୍ରାୟ ଦେଖିଥିବେ। ତ ଆମେ ପଲେଇ ଆଇଲୁ। ଏଇଟା ଦେଖ ବଡ଼ ଦାଣ୍ଡ। ଟିକେ ଟିକେ କରିକିନା ଆପଣମାନକେ ଭିଡିଓ ଦଉଛେଁ। ଲଙ୍ଗ୍ ଭିଡିଓ ହେଲେ ମାନେ କେହି ଦେଖବାର୍ ଲାଗି ଆଉ ଇଚ୍ଛା ନି କରବାର୍, ବେଶୀ ବେଶୀ ଲଙ୍ଗ୍ ଭିଡିଓ ହେଇଗଲେ। ତ ଏଟା ଦେଖୁନ୍ ଆପଣମାନକେ ନୀଳଚକ୍ର ଦର୍ଶନ, ତାର୍ ସାଙ୍ଗେ କିନି ମାନେ ପୁରୀର ପାର୍କିଂ ବ୍ୟବସ୍ଥା ଆପଣମାନକେ ଦେଖାମି ମୁଇଁ ଆଜକା। ତାରପରେ ଆପଣମାନେ ତାର୍ ପରେ ଯେନ୍ ନେକ୍ସଟ ଭିଡିଓ ଆଇବା କିନି, ହେ ଭିଡିଓକେ କିନି ମାନେ ନିହାତି ବି ମାନେ ଇଏ ନି କରବେ, ନେଗ୍ଲେକ୍ଟ ନି କରବେ, ଦେଖବେ। ବହୁତ ଭଲ୍ ଜିନିଷଟା ଆପଣମାନକେ ଦେଖାବି ମୁଇଁ। ରଥ କଲାନୁ ସିଧା ଦେଖାବି, ରଥର ମାନେ କାମ୍ କାଣା ଅଛି, କେନ୍ତା କାଣା ଚାଲିଛେ, କେତେ ଦୂର ରଥ ବନା ଗଲା, ସବୁ ଜିନିଷ୍ ଦେଖାବି। ତ ଏଇଟା ଦେଖୁନ୍ ପାର୍କିଂ ବ୍ୟବସ୍ଥା ଏଇଟା। ଏଇଟା ରାଧାବଲ୍ଲଭ ମଠ ନ ଅଛି ଏଇଟା ନୂଆ ପାର୍କିଂ ବ୍ୟବସ୍ଥା। ମାନେ ବହୁତ ଭଲ୍ ଲେଖେନ୍ ମାନେ ସବୁ ଜିନିଷ୍ର ସୁବିଧା କରାହଉଛେ। ମାନେ କାମ୍ ଇନ୍ ପ୍ରୋସେସ୍ ଅଛେ ବୋଲିକିନା ଟିକେ ଲେଟ୍ ହଉଛେ, ବଟ୍ ମାନେ ବହୁତ ଭଲ୍। ତ ଯେନ୍ ଯେନ୍ ମାନେ ବି ଆଇବେ, ଗାଡ଼ି ପାର୍କିଂ ଇନେ କରିପାରବେ। ଏଇଟା ମାନେ ମେଡିକାଲ ଛକର ଆଗାଡ଼ି ପୁରା ଆସବ, ବଡ଼ ଦାଣ୍ଡ ଉପରେ ଗୋଟେ ଅଛି ଏଇଟା। ଏଇଟା ପାର୍କିଂ ଭିତରେ ଦେଖ।